ପହେଲା ତ ସବକୁ ମୋର୍ ନୂଆଖାଇ ଜୁହାର। ଆଗର୍ ଦିନର୍ ରାତି ନୁ ହିଁ ମା ଆଉ ମାମା ମିଶିକରି ମହୁଲ ପତର୍ ଥି ଦନା ଟିପ୍ପାଟା ବି ସାରି ଦେଇଥିଲେ। ଆଉ ଇ ଟାଇମରେ ମତେ ଦେଖି ଯାଏସି ଏଡ଼କି ବଡ଼ ମହୁଲ ପତର୍, ଯେନ୍ଟା କି ମୁଇଁ ଫାର୍ଷ୍ଟ ଟାଇମ୍ ଦେଖିଥିସି। ନୂଆଖାଇ ଦିନ ଇଟା ସକାଲୁ ସକାଲୁ ନୂଆ ଧାନ ଘିନି କରି ଆନଲା ବାଦ ମୋର୍ ମା କହେସନ୍ କି ଯା ତୁଇ ପୂଜା ସାମାନ ଟିକେ ରେଡି କରି ପକାବୁ। ଆଉ ଇ ଦିନ ବି ଯେନ୍ ବର୍ଷାଟେ ହେଲା, ଏ ତ ନାଇଁ କହନ, ସବୁଆଡ଼େ ପୁରା କାଦୋ କାଦୋ ଲାଗୁଥିଲା। ଫେର୍ ମୋର୍ ମା ଇଆଡ଼େ ଚଟୁ ବରା ଆଉ ଜାଉକେ ରେଡି କରି ସାରଲା ବାଦ ମୋର୍ ବାପା ବି ଇଆଡ଼େ ପୂଜା ପୂଜି ବି ଷ୍ଟାର୍ଟ କରି ପକାସନ୍। ଫେର୍ ବାପା ପୂଜା କରି ସାରଲା ବାଦ ମୁଇଁ ବି ଫୁଲ୍ ଫୁଲା ଟିକେ ଚଢ଼େଇ ଦେସି ଆଉ ପଲେଇ ଆଏସି ପ୍ରସାଦ ଖାଇବାର୍ ଲାଗି। ପ୍ରସାଦ ଖାଇ ସାରଲା ବାଦ ମୋର୍ ମା କହେସନ୍ କି ଯା ଏନ୍ତା ରାଖି ସବୁଆଡ଼େ ବାନ୍ଧି ପକାବୁ। କାମ୍ ଧାମ୍ ସାରି କରି ମୁଇଁ ବି ପୁରା ରେଡି ହେଇଯାଏସି। ନୂଆ ଧାନ କେ ବାପା ନିଜେ ଫାର୍ଷ୍ଟ ଖାଇ କରି ଆମକୁ ବି ନୂଆ ଧାନ ଟିକେ ଦେଇ ପକାସନ୍। ଇଆଡ଼େ ମା ବି ସବୁ ଲଞ୍ଚର ପ୍ରିପାରେସନ୍ ସାରି ଦେଇଥିସନ୍ ନ, ତ ଆମେ ବି କରି ପକାସୁ ଲଞ୍ଚ। ଆଉ ଇନୁ ମୋର୍ ମା ମତେ ଲେଥା ତୁନ୍ ଦେବାରଟା ତ ପୁରା ଭୁଲି ଯାଇଥିସନ୍। ଦାଦା ମାନେ ଆସଲା ବାଦ ସମକୁ ମୁଇଁ ପେଣ୍ଡିଂ ରହିଥିବା ରାକ୍ଷୀ ବି ବାନ୍ଧି ପକାସି। ମୋର୍ ମା ବନେଇଥିସନ୍ ଚାଉଲ ବରା ଆଉ ଚଟନି, ତ ଇଟା ଖାଇକରି ମୁଇଁ ପଲେଇ ଯାସି ଆରତି ଦେବାର୍ ଲାଗି। ଗଣେଶ ଭଗବାନଙ୍କର୍ ନୁ ଆରତି ଦେଇ ସାରଲା ବାଦ ଆମର୍ ଖୁଦୁରୁକୁଣୀ ନୁ ବି ଆମେ ଆରତି ଦେଇ ପକାସୁ। ତ ଆଜି ଲାଗି ଏତ୍କି, ଫିର୍।